ତ ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେ ମୋର୍ RB Folk Artist and Vlog ଚ୍ୟାନେଲ୍ରେ। ଆଉ ମୁଇଁ ରୂପକ ବାଗ। ଆମେ ଏଇଟା ଭୁବନେଶ୍ୱର ଆଇଛୁଁ, ଆଜି ପ୍ରୋଗ୍ରାମ୍ ଅଛେ ସନ୍ଧ୍ୟାରେ ଭୁବନେଶ୍ୱର, ଆମର ଓଡ଼ିଶାର ରାଜଧାନୀ। ଆଉ ଏବେ ଆମେ ଏଇଟା ରୁମ୍ରେ ଅଛୁଁ, ରୁମ୍କେ ପହଞ୍ଚି ଗଲୁନ, ଦେଖୁନ୍। ଆଉ ଏବେ ଆମେ ଯାଉଛୁଁ ଜଲଖିଆ କରି, ଟିଫିନ୍ କରି, ସମସ୍ତେ ବାହାରିଲେନ। ଆଉ ଆସଲା ପରେ ଫେର୍ ବାକି ଭିଡ଼ିଓ ଆପଣମାନଙ୍କୁ ଦେଖାବାର ଅଛେ। ପ୍ରିୟା ଗେଷ୍ଟ ହାଉସ୍, ଏଇଟା ତାର ଏଣ୍ଟ୍ରି ଗେଟ୍, ଦେଖୁନ୍। ଏଇ ଗାଡ଼ିରେ ଆମେ ଆସିଛୁଁ, ବାକି ପିଲାମାନେ ବି ବାହାରେ ଠିଆ ହେଇଛନ୍। ଆମର ସବୁ ପିଲାମାନେ ବାହାରେ ଠିଆ ହେଇଛନ୍, ସାର୍କେ ଟାକିଛୁଁ ନାସ୍ତା କରି ଯିବାର୍ ଲାଗି, ବାହାରକେ କେନ୍ ହୋଟେଲକେ ଯିବାର୍ ପଡ଼ବା। ଏ ଦେଖୁନ୍ ଭୁବନେଶ୍ୱର ଟାଉନ୍, ଆମର ରୋଡ଼, VIP area ଏଇଟା। ତ ଏଇଟା ଆମେ ନାସ୍ତା କରି ଆଇଛୁଁ ହୋଟେଲକେ, ସାଉଥ୍ ଇଣ୍ଡିଆନ୍ ହୋଟେଲ ଟାଇପ୍ର ଅଛେ। ଦେଖୁନ୍, ସମସ୍ତେ ନାସ୍ତା କରୁଛନ୍, ଆମର ପିଲା ଟୁକେଲ ଝିଅମାନେ ସଭେ, ଆମର ଡ୍ରାଇଭର ଆଜ୍ଞା, ସାର୍, ଇଆଡ଼େ ମୁଇଁ ତ ନାସ୍ତା କରି ଆଇଛୁଁ। ଆଉ ଅଧା ପିଲା ଦହିବରା ଆଲୁଦମ ଖାଇ ଯାଇଛନ୍। ତ ଦେଖୁଥିବେ, ଏଇଟା ଆମେ ଏଠି ଲଞ୍ଚ ଲାଗି ଯାଉଛୁଁ ଗୁଟେ ଜାଗା, ଗାଡ଼ି ଆମର ଆସିଗଲାନ, ସବୁ ଆମର ଟୁକେଲ ପିଲାମାନେ ଆଇଲେ, ଆସିଗଲେନ। ଏ ଗାଡ଼ି ଆଉ ତିନିଟା ବସିକରି ଯାଇ ସାରିଲେନ। ଆଜ୍ଞା, ଆମେ ଅଛୁଁ ଇହାଚିନି। ଲଞ୍ଚ କରି ଯିବାର୍ ଲାଗି ଗୁଟେ କେନ୍ ଜାଗାରେ ଲଞ୍ଚ ଦେବେ ଆମକେ। ତ ଆପଣମାନେ ଦେଖୁଥିବେ, ଏଇଟା ଆମେ ଖାଇବାର ଜାଗାକେ ପହଞ୍ଚି ଗଲୁନ। ସିଆଡ଼େ ଆମର ଷ୍ଟେଜଟା ଅଛେ। ଏଇଟା ଗୋଟେ ଉତ୍କଳ ୟୁନିଭର୍ସିଟି କଲେଜ ଏ ଯେନ୍ଟା, ତାଙ୍କର ଗୋଲ୍ଡେନ୍ ଜୁବଲି ପ୍ରୋଗ୍ରାମରେ ଆମେ ଆଜି ସାମିଲ ହେମୁ। ତ ଏଇଟା କଲେଜର ଅଫିସଟା ଅଛେ, ଦେଖୁନ୍, ଡିପାର୍ଟମେଣ୍ଟ ଅଫ୍ ଫିଜିକ୍ସ ଅଛେ ସେଣ୍ଟର। ଆଉ ଏଇଟା ଆମର ଖାଇବାର ଜାଗା ଅଛେ। ତ ଏଇଟା ଖାଇବାର ଜାଗା ଆମର, ଲଞ୍ଚ ହେବା ଅଛି। ଆଚ୍ଛା, ବ୍ରହ୍ମପୁର ଟିମ୍କୁ ଯୋଉଠି ରଖିବା ପାଇଁ ଏ ତଳ ହଲ୍ଟା ଖୋଲା ହେଇଛି। ଇଆଡ଼େ ଘିଚା ରଗଡ଼ା ଚାଲିଗଲାନ, ଷ୍ଟାର୍ଟ ହେଇଗଲାନ। ଆମର NM flute ବାଲା ବଇଛନ୍, ଦେଖୁନ୍। ଇଆଡ଼େ ବି ଇ ବା ଖାଲି ହାଡ଼ ଦିଖୁଛେ, ସବୁ ଘିଚି ଦେଲେନ। ରେଡ଼ି ହେଇଗଲୁନ ଏବେ ପ୍ରୋଗ୍ରାମ ଯିବାର୍ ଲାଗି। ଆମର ପିଲାମାନେ ସବୁ ରେଡ଼ି ହେଇଗଲୁନ। ଦେଖ, ଇଆଡ଼େ ରିହର୍ସାଲ ବି ଚାଲୁଛେ। ତ ଉତ୍କଳ ୟୁନିଭର୍ସିଟିରେ ପ୍ରୋଗ୍ରାମ ହେବା, ଗୋଲ୍ଡେନ୍ ଜୁବଲି ସେଲିବ୍ରେସନ୍ କରୁଛନ୍। ଆମେ ରେଡ଼ି ହେଇଗଲୁନ, ସବୁ ବଜାବୁଜି ବାହାରେ ରହିଗଲାନ। ଏବେ ଆମେ ବାହାରମୁ, ଫେର୍ ଆଗକେ ଦେଖମା ଭିଡ଼ିଓ। ଆମେ ଆସିଗଲୁନ ଷ୍ଟେଜର ସାମ୍ନାକେ ପ୍ରୋଗ୍ରାମ କରି ଯିବାର୍କେ, ଭିତରକେ ଯିବାର୍ ଲାଗି ଆମେ ଆସିଗଲୁନ ସବୁ ଟିମ୍। ଆମର ଗାଡ଼ି ବି ଆସିଗଲାନ, ଆମର ଡ୍ରାଇଭର ଆଜ୍ଞା ବି ଆଦେ ଅଛନ୍। ତ ଭିତରକେ ଯିମା ଷ୍ଟେଜ ଜାଗାକେ, ତାପରେ ବାକି ପ୍ରୋଗ୍ରାମ ଦେଖମା ଆମେ। ତ ଏଇଟା ଅଡିଟୋରିୟମ ଭିତରକେ ଯାଉଛୁ, ଆମର ଉତ୍କଳ ୟୁନିଭର୍ସିଟିର ଅଡିଟୋରିୟମ ଅଛେ, ଦେଖିପାରୁଥିବେ ଆପଣ। ଏଟା ରଙ୍ଗୋଲି ବନା ହେଇଛେ, ଯେନ୍ଟା କି ଚିଫ୍ ଗେଷ୍ଟ ଆଇବେ, ତାଙ୍କର ଲାଗି ସ୍ୱାଗତ କରବାର୍ ଲାଗି। ତ ଆମର ଗ୍ରୀନ୍ ରୁମ୍ ଦେଇଛନ୍ ଆମକେ ବସବାର୍ ଲାଗି, ଦେଖିପାରୁଥିବେ ଆପଣମାନେ। ଆମକୁ ଟିଫିନ୍ ଦେଇଛନ୍, ଚା, ବିସ୍କୁଟ, ଟି ବ୍ରେକ୍ ହେଇଛେ ଏଇଟା। ଆଇଲୁ କି ମୋର୍ ଶାଲୀ ଚାହା ନାଇଁ ପିଅନ୍, ଲେକିନ୍ ଇନୁ ପିଇ ଦଉଛନ୍ ଆଜକାଲି। ତ ଘାଟଦା, ଟିକେ ଦେଖିଦିଅ। ତ ଇଟା ଆମର୍ ଷ୍ଟେଜ୍, ଯେନୁ ଆମେ ପରଫର୍ମାନ୍ସ ଦମୁ, ନାଚ କରମୁ ଯେନୁ। ଏଛେନ୍ ମିଟିଂ ଚାଲିଛେ, ମିଟିଂ ପରେ ଆମକୁ ଡାକବେ। We have found someone's keys lying outside. It is some ସେଟା ଆପଣମାନେ ଉପରଟା ଟିକେ ପାଇଲେ, ଯେନ୍ ତଲରଟା ଅଡିଏନ୍ସ ଏଟା ବଇଛନ୍ ଯେତେ ଷ୍ଟାଫ୍। ଉତ୍କଳ ୟୁନିଭର୍ସିଟିର ଏଟା ଷ୍ଟେଜଟା, ଏନୁ ପ୍ରୋଗ୍ରାମ ହେବା। କେତେ ସୁନ୍ଦର ଦେଖାଯାଉଛି ଦେଖୁନ୍। ତ ଏଟା ପ୍ରୋଗ୍ରାମ ଶୁରୁ ହେଇଗଲାନ ଆମର ଉତ୍କଳ ୟୁନିଭର୍ସିଟିରେ, ଯେନୁ କି ଗୋଲ୍ଡେନ୍ ଜୁବଲି ସେଲିବ୍ରେସନ୍ କରୁଛନ୍। ଆଉ ଆମର ବି ଅଛେ କେତେ ନମ୍ବର, ଚାର୍ ପାଞ୍ଚଟା ଟିମ୍ ଆଇଛନ୍। ଏଟା ଗୁଟେ ଓଡ଼ିଶୀ ଡାନ୍ସ କରୁଛନ୍। ଆଉ ଦେଖୁନ୍। ତ ଏଇଟା ସେ ଓଡ଼ିଶୀ ନୃତ୍ୟ। ନୃତ୍ୟ ଯେନ୍ଟା ପହଲା ଭାଗ ଟିକେ ଥିଲା, ଏଟା 2 ନମ୍ବର ଭାଗ ଅଛେ। ଏଟା ଗୁଟେ ଟିମ୍, ନ୍ୟାସନାଲ୍ ଟିମ୍, ଯେନ୍ଟା ଆମର୍ ବ୍ରହ୍ମପୁରର ଶଙ୍ଖ ବଜା। ସବୁ ପୁଅମାନେ ଶଙ୍ଖ ବଜେଇ କରି ତାକର୍ ତାମାନେ କାର୍ଯ୍ୟକ୍ରମଟା ଦେଖାସନ୍, ଯେନ୍ଟା କି ଆମର୍ ଜମ୍ପ ଫମ୍ପ କହେସନ୍। ଆମର 4 ନମ୍ବରରେ ଅଛେ, ଦେଖିବେ ଆପଣମାନେ। ପ୍ରୋଗ୍ରାମ ସରିଗଲାନ। ଏଇ ଅଡିଟୋରିୟମ ଜାଗାରେ ଆମେ କରୁଥିଲୁ, ବହୁତ ଏନ୍ଜୟ କଲୁ, ବହୁତ ବଢ଼ିଆ ପ୍ରୋଗ୍ରାମ ହେଲା, ପବ୍ଲିକ ଖୁସି ହେଇଗଲେ, ଇନର ଷ୍ଟାଫ ସବୁ ଖୁସି ହେଇଗଲେ। ଆମର ପିଲାମାନେ ଆଜି ପୁରା ପାଏନ୍ ଫଟେଇ ଦେଇଛନ୍ ପୁରା। ଏଇ ଲାଷ୍ଟ ପ୍ରୋଗ୍ରାମ ହେ। ଫେର୍ ପ୍ରୋଗ୍ରାମ କେବେ ଅଛି? ଫେର୍ 11 ତାରିଖ ଆମେ ଆପଣଙ୍କୁ ଫେର୍ ବାକି ଭିଡିଓ ଦେଖାମା। 11 ତାରିଖ ନୁ ଫେର୍ ପ୍ରୋଗ୍ରାମ ଅଛି ଡାଇରେକ୍ଟ 21 ତାରିଖ ତକ୍। ଆଜ୍ କା ଫୁଲ ଏନ୍ଜୟ କନୁ, ପୁରା ବହୁତ ମଜା। ଚାଲିଛେ ଡିନର ପାର୍ଟି। ଦେଖୁନ୍, ଆମର ସବୁ ପିଲା ଟୁକେଲ୍ ମାନେ ବଇଛନ୍, ଖାନା ପିନା କରୁଛନ୍। କାଣା କାଣା ଆଇଟମ୍ ହେଇଛେ ଟିକେ ଦେଖିଦଉନ୍। ବହୁତ ଜୋର ଖାଉଛନ୍ ସବେ ଏନୁ ବସିକରି। ହୋଟେଲ ଆମେ ଛାଡ଼ଲୁ, ଇଟା ଯାଉଛୁ ଆମର ସମ୍ବଲପୁର। ଭୁବନେଶ୍ୱର ସରିଗଲା ଟୁର୍। ଆମର ସାମାନ ଫାମାନ ବନା ଚାଲିଛେ ଗାଡ଼ିରେ। ଆଉ ସବୁ ବସିଗଲେନ ଗାଡ଼ିରେ, ସାମାନ ପତର ସବୁ ବନା ସରିଗଲାନ। ଏନ୍ ସମ୍ବଲପୁର ଯିମୁ। ତ ଏତ୍କିରେ ଆମର ଭିଡ଼ିଓଟା ଶେଷ ହେଇଯିବା। ତାପରେ ଆଗକେ ଯେନ୍କି ପ୍ରୋଗ୍ରାମ ଗଲେ ଫେର୍ ଭିଡ଼ିଓ କର୍ମା। ଜୁହାର, ଜୟ ମା ସମଲେଇ।